ପ୍ରିଭିୟସ୍ ଭିଡ଼ିଓ ମୋର୍ ଏଣ୍ଡ ହେଇଥିଲା ଆମେ ରାତିର, ଯେନ୍ଟାକି ଆମେ ଶୁଇଲା ପରର ଭିଡ଼ିଓ। ତ ଇଟା ଦେଖମା ଚାଲୁନ୍ ମର୍ଣ୍ଣିଂର। ତ ହେଇଗଲାନ ମର୍ଣ୍ଣିଂ ଆଉ ଆମେ ସମସ୍ତେ ଉଠି ଯାଇଥିଲୁ। ତ ମୋର୍ ଦୁଇଟା ଭାଇ ନି ଉଠିଥେ, ତ ମୁଇଁ ତାଙ୍କୁ ଗଲି ଡିଷ୍ଟର୍ବ କରିକି ଆଉ ତାଙ୍କୁ ଉଠାଲି। କିଏ ଗୁଟେ ଶୁଇଥିଲେ ଏନ୍ତା ଡିଷ୍ଟର୍ବ କରିକି ବହୁତ ହି ମଜା ଲାଗ୍ସି ନା। ତ ସକାଲ ସକାଲ ହେଇଗଲାନ, ସମସ୍ତଙ୍କର୍ କାମ୍ ବି ଷ୍ଟାର୍ଟ ହେଇଗଲାନ। ଇଆଡ଼େ ବାପା ଆଉ ମୋର୍ ମା କରୁଛନ୍ ନାସ୍ତା, ମୋର୍ ମଉସା ରେଡ଼ି କରୁଛନ୍ ଖଟା ପାନି କି କାଣା ଗୁଟେ। ତାପରେ ଇଆଡ଼େ ଆମର୍ ନାସ୍ତା ରେଡ଼ି ହଉଛେ, ଯେନ୍ଟାକି ମୋର୍ ମାଉସୀ ବନଉଛେ, ମାନେ କି ମାଉସୀ ଛାନୁଛେ। Thank you. ନାସ୍ତା ବନା ହେଇଥିଲା, ଫିର୍ ବି ବାହାରୁ ଅନା ଯାଇଥିଲା ନାସ୍ତା, ଯେନ୍ଟାକି ଆମେ ସମସ୍ତେ ଖାଇକିରି ବାହାରି ଗନୁ ମକର ମେଲା ଯିବାର୍ ଲାଗି। ଆମର୍ ପଲେଇ ଆସିଛେ ଅଯୋଧ୍ୟାର ଇନଭିଟେସନ୍ କାର୍ଡ। ତ ଆପଣମାନେ ତ ରାତି ବେଶୀ ଟାଇମ୍ ଦେଖିଥିବେ ମୋର୍ ମକରର ଭିଡ଼ିଓ। ତ ଆଜି ଦେଖମା ସକାଲ ଟାଇମ୍ର ଭିଡ଼ିଓ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ମକର ମେଲା ରାତି ଦେଖବାର୍ ଲାଗି ଭଲ୍ ଲାଗ୍ସି, ବାକି ଆମର୍ କିଛିଟା ସାମାନ ବି ଘିନବାର୍ ଥିଲା, ତ ଆମେ ଗଲୁ ସକାଲ ଟାଇମ୍ରେ। ଆଉ ସାମାନ ଘିନବାର୍ ଥିଲେ ସକାଲ ଟାଇମ୍ରେ ହିଁ ଯିବାଟା ବେଷ୍ଟ ଏ, ଆଉ ଯଦି ମେଲା ଏନ୍ଜୟ କରବାର୍ ଅଛି ବେଲେ ରାତି ଟାଇମ୍ରେ। ତ ଦେଖୁନ୍, ବାବୁକେ କହିଲି ଆଇସ୍କ୍ରିମ୍ ଟିକେ ଦେ, ତ ସେ ପଛଆଡ଼େ କରିଦଉଛେ। ଆଉ ତାର୍ପରେ ସେଦିନର୍ ବି ଏନ୍ତା ବେଶୀ କିଛି କ୍ଲିପ୍ସ ନେଇ ନେଇ ବୋଧେ। ଆଉ ସେଦିନ ଆମେ ସମସ୍ତେ ଯାଇଥିଲୁ, ତ ବହୁତ ହି ଭଲ୍ ଲାଗଲା। ଆଉ ଏଦିନ ବହୁତ ଜ୍ୟାଦା ଭିଡ଼୍ ଥିଲେ। ଦେଖୁନ୍, ମାନେ କି ଭିଡ଼ିଓରେ କ୍ୟାପଚର୍ ହଉଛେ କି ନି ମୁଇଁ କହି ନି ପାରେ, ବଟ୍ ଗାଡ଼ି ଦେଖିକରି ତ ଜାନୁଥିବେ କେତେ କେନ୍ତା କାଣା ଭିଡ଼୍ ଥିବା ଯେ। ଏତେ ଭିଡ଼୍ ଅଛନ୍ ଯେ ଆପଣମାନେ ଦେଖୁନ୍, ଆଉ ଏନେ ତ ଭିଡ଼ିଓ କରବାର୍ ବହୁତ ହି ଜ୍ୟାଦା ମୁସ୍କିଲ୍ ଏ। ଆଉ ଇ ଟାଇମ୍ରେ ବେଶୀ ଭିଡ଼୍ ଥିସନ୍, କାଏଁଯେ କି ଇ ଟାଇମ୍ରେ ଲୋକାଲ୍ର ବେଶୀ ନି ଥନ୍। ଲୋକାଲ୍ର ଥିସନ୍, ବଟ୍ ହେତେ ବେଶୀ ନି ଥନ୍, ଯେନ୍ଟାକି ଆଏସନ୍ ବାହାରୁ ସାମାନ ଘିନାଏ ବୁଲିକେ ସେମାନେ ବାହାରୁ ଆଏସନ୍। ତ ଇ ଟାଇମ୍ରେ ବହୁତ ହି ଜ୍ୟାଦା ଭିଡ଼୍ ଥିସନ୍। କେ ପଲେଇ ଆସିଲୁ। ତାର୍ପରେ ଦେଖୁନ୍ ସାମାନ କାଣା କାଣା ଆନିଛୁଁ ଯେ, ସେ ଯେନ୍ଟାକି ବଡ଼୍ ବଡ଼୍ ସାମାନ ଆଉ ଛୋଟ୍ ଛୋଟ୍ ସାମାନ ତ ନି ଦେଖି। ତାର୍ପରେ କିଛି ନି, ବସ୍ ରାତି ଟାଇମ୍ରେ ଭିଡ଼ିଓ ସୁଟ୍ କରିଛେଁ, ଯେନ୍ଟାକି ଖାନା ବନାବାର୍ ଷ୍ଟାର୍ଟ ହେଇଗଲାନ। ମଝି ମଝିରେ ମୁଇଁ ଭିଡ଼ିଓ ସୁଟ୍ କରବାର୍ ଲାଗି ପୁରା ହିଁ ପାସରି ଦେସି, ହେଥିଲାଗି ଆପଣମାନେ ମୋର୍ ଯେନ୍ସି ବି ବ୍ଲଗ୍ କି ଯେନ୍ସି ଭିଡ଼ିଓ ଦେଖିଲେ ଟିକେ ଟିକେ ମଝି ପାର୍ଟଟା ମିସ୍ ହେଇଯିସି। ତ କିଛି କଥା ନାଇଁ, ଯେତେ ବି ହେସି ମୁଇଁ ସେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରସି। ତାପରେ ରାତି ଟାଇମ୍ରେ ସବୁ କାମ୍ ସରଲା ପରେ ଆମର୍ ସମସ୍ତଙ୍କର ଗପସପ ଟିକେ ଚାଲଲା। ରାତି ଟାଇମ୍ରେ ଆସ୍ଲା ବର୍ଷା, ବାକି ଭିଡ଼ିଓରେ ପୁରା ଭଲସେ ନି ଦିସ୍ବାର୍। ମିଲିଛେ ଇତାକେ ଆଉ ଖାଉଛୁଁ ଆମେ। ସମସ୍ତେ ଥିଲେ ଦିନ୍ କେନ୍ତା ହି ପଲେଇଯିସି ବିଲକୁଲ ବି ଜନା ନି ପଡ଼େ। ତ ଏନ୍ତା ମଜା ମସ୍ତିରେ ଏ ଦିନର୍ ଦିନ୍ ପଲେଇଗଲା। ତ ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ କେନ୍ତା ଲାଗଲା କହେବେ। ଦେଖା ହେମା ଫିର୍ ଗୁଟେ ନେକ୍ସଟ ଭିଡ଼ିଓରେ। Thank you so much for watching this video. Injection ଲାଗବା କି? ଲାଗବା। ଦିଅ, ଗୁଟେ ଇଞ୍ଜେକ୍ସନ୍ ଗୁଟେ ଦେଇଦିଅ। ହେଇଆ।